ମୁଇଁ ଭାଇ ଅଲଗା ପ୍ରକାର ଭିଜି ଗଲି ନା, ମୋର୍ ବୁଟ୍। ଦେଖ ଭାଇ ଆମର ହାଲ। ଉପରେ ଯିମା। ଜୟ ଜଗନ୍ନାଥ। Welcome to my vlog, welcome to my channel. ଆମେ ଇଟା ବାହାରି ଯାଇଛୁ, ଭୁବନେଶ୍ୱରରୁ ଯାଉଛୁ କୋଣାର୍କ, କୋଣାର୍କରୁ ଯିମା ପୁରୀ। ପାଗ୍ ତ ଦେଖୁଛନ୍ କାଣା କରିଛେ ପୁରା। ଦୁଇଥର ଭିଜି ବି ସାରଲୁ ନା ଭୁବନେଶ୍ୱର ନେ, ବାହାରଲା ବେଲେ ଘରୁ। ମାନେ ଖରା ଟିକେ। ପହଞ୍ଚି ଗଲୁ ଆମେ ଇଟା ନିମାପଡ଼ା। ଆରେ କୋଣାର୍କ ରହେଲା ବେଶୀ ନାଇଁ, 24-25 କିଲୋମିଟର ଅଛି ଆଉ କୋଣାର୍କ। ତ ଦେଖଉଛେଁ ଆପଣମାନକେ, ଚାଲନ୍ ନିମାପଡ଼ାଟା। ଆମେ ବି ନାଇଁ ଦେଖଲାର, ଫାର୍ଷ୍ଟ ଟାଇମ୍ ଆଇଛୁ। ଭାଇମାନେ, ପହଞ୍ଚି ଗଲୁ କୋଣାର୍କ। ଦେଖଉଛେଁ ଆଗକେ ସୂର୍ଯ୍ୟ ମନ୍ଦିର ଯାଇକିନା। ଭାଇମାନେ, ସେ ପଛଆଡ଼େ ପାର୍କିଂ କରିଦେଲୁ। ଆର୍ ଏବେ ଯାଉଛୁଁ ଇଟା ମନ୍ଦିର ଆଡ଼େ। ଭିତରେ କାଣା କେନ୍ ଆଡ଼େ କେନ୍ତା ଟିକେଟ୍ କାଟା ଯାଉଛେ, ସବୁ ବୁଝାବୁଝି କର୍ମା। ଟିକେଟ୍ କାଟସନ୍ ଭାଇ। ସେ ଆଡ଼େ ଦେଖ ଟିକେଟ୍ କାଉଣ୍ଟର। ଟିକେଟ୍ କାଉଣ୍ଟର ଦେଖ ଭାଇ, ଟିକେଟ୍ କାଟମା ଇଆଡ଼େ। ଯିମା ସେ ଭିତର ଆଡ଼େ, ବୁଲି ବୁଲା କିନା ଆଏମା ଆଉ। Ticket counter. ତ ଭାଇମାନେ, ଟିକେଟ୍ ଦୁଇଟା କାଟଲୁ ବଡ଼ା କଷ୍ଟେ। ଆରେ ଏବେ କାଟଲୁ ତ ଟିକେଟ୍, ଟେନସନ୍ ନାଇଁ। ଏବେ ବାହାରକେ ଟିକେ ଯିମା ଖାଇ, କାଣା ବୋଲେ ଟିକେ ଟିଫିନ୍ ଟିକେ ଖାମା, ଭୋକ୍ ବି ହେନ୍ତା ଲାଗୁଛେ। ଟିଫିନ୍ ଫିଫିନ୍ ଖାଇକିନା ଭିତରେ ଯିମା। ଖାଇକିନା ପଲେଇ ଆସ୍ଲୁ ଭାଇମାନେ। ଏବେ ଯିମା ଭିତରକେ, ଟୋକନ୍ ଦେଇକିନା ଯିମା। ବସ୍ମୁ ଭିତରେ। ଧର ଭାଇ, ତୋର ଟୋକନ୍। ଟୋକନ୍ ଏନ୍ତା କିଛି ଦିଶୁଛେ, ଦେଖୁନ୍। धक्का लगा के चला, धक्का लगा के चला, आगे चला, आगे चला। ଭାଇମାନେ, ଟୋକନ୍ ଦେଇକିନା ପଲେଇ ଆସ୍ଲୁ ଏବେ ଭିତରକେ। ଓ ଭୈୟା। ଯିମା ଭିତର। ମଉସା ଛତା ଧରିକିନା ଖରା ତାପୁଛନ୍। ଆଉ କାଣା? ଉପରେ ଯିମା। गर्लफ्रेंड बॉयफ्रेंड सीधा बोले हम यार। क्या बोला तूने? ପଲେଇ ଆଇଲୁ ନା, ଭିତରେ ରହି ନାଇଁ ହେବାର୍। ଲୋକ୍ ଏତ୍କି, ଭିଡ଼ ଏତ୍କି, ସେନେ ଫିର୍ ଗରମ। ପାର୍କିଂ କେ ଆସିଛୁଁ, ଗାଡ଼ି ଫାଡ଼ି ନେମୁ ଧରିକିନା ଯିମୁ ମେରାଇନ୍ ଡ୍ରାଇଭ୍। ସରି, ଫାର୍ଷ୍ଟ ତ କେଁ ବିଚ୍ ଭାଇ? ଚନ୍ଦ୍ରଭାଗା ବିଚ୍ ଯିମା। ମନ୍ଦିର ନୁ ବାହାରି ଗଲୁ ଭାଇ, ଏବେ ଯାଉଛୁ ବିଚ୍ ଆଡ଼େ ଯିମା, ସେ ସମୁଦ୍ର ନେ ଟିକେ ଦେଖମା। ଜେଟ୍ ସ୍କି ଫେଟ୍ ସ୍କି ନାଇଁ, ଚାଲ, ପୁରୀ ନେ ଚାଲ ବୁଲମା। ଯିମା, ଯିମା। ଭାଇମାନେ, କୋଣାର୍କରୁ ପଲେଇ ଏଲୁ, କୋଣାର୍କରୁ ଚନ୍ଦ୍ରଭାଗା। ଦେଖ। ପାଣି ଗଲା ନା। ଭିଜି ଗଲୁ ଗୋ। ମୁଇଁ ଭାଇ ଅଲଗା ପ୍ରକାର ଭିଜି ଗଲି ନା। ମୋର୍ ବୁଟ୍ ଗୁଡ଼ା ଖୋଲି ଦେଇଥିଲି ଯେ ଗୁଟେ ସକ୍ସ ହଜି ଗଲା, ହେଦେ ଗୁଟେ ଅଛେ ନା। କାଣା କହିବା? ସକ୍ସ ଗୁଟେ ହଜି ଗଲା ବୋ। साला ये दुख काहे खत्म नहीं होता बे? ଧର୍। ଖାଲି ଗୁଟେ ବୁଲମା ଆର୍ କାଣା କରିବା ମାରମା। ଭାଇମାନେ, ଚନ୍ଦ୍ରଭାଗାର ବିଚ୍‌ରୁ ପଲଉଛୁ ନା, କାଣ୍ଡ ହେଇଗଲା ଆମର୍ ସାଙ୍ଗେ। ଦେଖି ପାରୁଥିବେ, ଆମର୍ ବୁଟ୍ ଫୁଟ୍‌ର ଧଜିଆ ଉଡ଼ିଗଲା। ଖାଲି ଗୋଡ଼େ ଯାଉଛୁ ଭାଇ, ଖାଲି ଗୋଡ଼େ ପୁରୀ ଯିମୁ ଆର୍ ଖାଲି ଗୋଡ଼େ ଭୁବନେଶ୍ୱର ବି ଯିମୁ ନା। ପଲଉମା ନା ଭାଇ। मैं शायद तेरी दिल की दुआ हूँ, तुझको जो ନାଇଁ ବନବାର୍, ବନବାର୍। ଦେଖ ଭାଇମାନେ, ଇଟା ବାଟେ ଗଛ୍ ଥିଲା ତ ତୁଲୁଛୁଁ ଟିକେ ଖାଏମା ବୋଲି। ମୁଇଁ ଇ ଫଲ୍‌ର ନାଁ ନାଇଁ ଜାନେ ବୋ, କିଏ କିଏ ଜାନିଛ ବୋଲେ କମେଣ୍ଟ ନେ ଟିକେ କହବ। ଫଲ୍‌ର ନାଁ ଟିକେ କହବ ତ, ଇ ଫଲ୍‌ର ନାଁ ଟିକେ ମୁଇଁ ନାଇଁ ଜାନେ। ବାକି ଖେମୁ ଆମେ, ଜାନିଛ ଇଟା ଖାଏବାଟା ବୋଲି ଖେମୁ ଆମେ। ଏକ ନମ୍ବର ଲାଗୁଛେ ଭାଇ, ଯାହା କହ, ମିଠା ଲାଗୁଛେ ପୁରା। मजा आया। और मैं ये जो मजा है, हिंदुस्तान के हर व्यक्ति को देना चाहता हूं। ବର୍ତ୍ତମାନ ଆମେ ପହଞ୍ଚି ଗଲୁ ପୁରୀ। ଏବେ ଯିମୁ ଫାଷ୍ଟ ମନ୍ଦିର, ମନ୍ଦିର ନେ ଦର୍ଶନ କରମୁ। ଭାବୁଛୁଁ ତ ମନ୍ଦିର ନେ ଆଜି ଭୋଗ ବି ଖାଇଦେମୁ ନା ବୋଲି ଦେଖୁଁ। ଖାଇବା ବେଲେ ଖାଇଦେମା ସେନେ। ଆର୍ ଖାଇ ଖୁଆ କିନା ବିଚ୍ ଆଡ଼େ ଟିକେ ଯିମା। ଫିର୍ ତ ପଲାମା ଘର୍ ଆରୁ। ଦେଖ ଭାଇ ଆମର ହାଲ। ଜଗିଛୁ ଇନେ ଟ୍ରେନ୍ ଟେ ଯିବା ବୋଲି। ପହଞ୍ଚି ଯାଇଛୁଁ ଭାଇ ଏବେ ବଡ଼ ଦାଣ୍ଡ ନେ। ବାଇକ୍ ଗୁଟେ କେନ୍ ଆଡ଼େ ପାର୍କିଂ କର୍ମା, ମନ୍ଦିର ଯିମା। ମନ୍ଦିର କେ ତ ଫୋନ୍ ହେଲା ନି, ମନ୍ଦିର ଆମର ଫୋନ୍‌ଟା ସବମିଟ୍ କର୍ମା କାଉଣ୍ଟର ନେ। ମନ୍ଦିର ନୁ ହେଲେ ଫିର୍ ବିଚ୍ ଆଡ଼େ ଯିମା, ଫିର୍ ଦେଖାଉଛେଁ ଆପଣମାନକେ। ରଥ ବନାବାକେ କାଠ ବି ଆସିଗଲାନ। ଗାଡ଼ି ସିଆଡ଼େ ପାର୍କିଂ କରିଦେଲୁ, ବ୍ୟାଗ୍, ହେଲମେଟ୍ ସବୁ ଦେଇ ଦେଇକିନା ତାକେ ପଲେଇ ଆଇଛୁ। ଜୟ ଜଗନ୍ନାଥ। ଭାଇମାନେ, ଭିଡ଼ ଜବର ହେଇଛେ ଭିତରେ, ଦର୍ଶନ କରିକିନା ପଲେଇ ଆସ୍ଲୁ ନା, ବହୁତ କଷ୍ଟେ ଆସ୍ଲୁ। ଆଜି ବେଲେ ରବିବାରଟା ନି କିନି, ତ ଆଜି ସବକର୍ କ୍ଲାସ୍ କାର, ଅଫିସ୍ କାର, କାଣା କାମ ଦାମ ନୁ ଫ୍ରି ହେଇକିନା ଛୁଟି ନେ ଆସିଛନ୍ ସବୁ ଦର୍ଶନ କରବାକେ ଭଗବାନର। ଜବର ଭିଡ଼ ହେଇଯାଇଛେ, ଆମେ ପଲେଇ ଆଇଲୁ ଦର୍ଶନ କରିକିନା। ଏବେ ଯାଉଛୁଁ, ବିଚ୍ ଆଡ଼େ ଛନେ ଯିମୁ, ଫିର୍ ସନ୍ଧ୍ୟା ଆଡ଼େ ବାହାରମୁ ଭୁବନେଶ୍ୱରକେ ଆଉ। ଖାନା ପିନା ହୋଟେଲରେ ଗୋଟେ ଖାଇ ଦେଇକିନା ବିଚ୍ ଆଡ଼େ ପଲେଇ ଆସ୍ଲୁ ଆମେ। ବିଚ୍‌କେ ଆସି ଯାଇଛୁଁ ଭାଇମାନେ। ଇଟା କେଁ ବିଚ୍ ଯେ କେନା ଆମେ ବି ନି ଜାନୁ। ଚାଲୁ ଭାଇ, ଆମେ ପୁରୀରୁ ବାହାରୁଛୁ। ଗଲାମା ସିଧା ଏବେ ଭୁବନେଶ୍ୱର। ତ ଭାଇମାନେ, ଏବେ ଆମେ ଅଛୁ ତା ପୁରୀରେ। ତ ପୁରୀରେ ବାହାରି ଯିମୁ ଆଜି ଏବେ ପୁରୀରୁ। ଆଉ ଟିକେ କମ୍ ଦେଖୁଛେ ନା। ପୁରୀ ଟ୍ରାଫିକ୍, ବା, ଏତ୍କି ଭିଡ଼। ଏବେ ତ ସିଧା ପୁରୀରୁ ଘର ପଲାମୁ, ଭୁବନେଶ୍ୱର ପଲାମୁ ନା। ଆଉ କାଣା ଦେଖାବି ତା? ଇନ ଭ୍ଲଗ୍‌କେ ଏଣ୍ଡ କରୁଛେଁ। ଆଉ ଯେ ଯେ ଫାର୍ଷ୍ଟ ଟାଇମ୍ ଆସିଛ ମୋର୍ ଚ୍ୟାନେଲ୍‌କେ, ସବସ୍କ୍ରାଇବ୍ କରିଦେବ ଭାଇମାନେ। ଆଉ ଲାଇକ୍ ଗୋଟେ ତ ମାରବ, ମାରବ। ଆର୍ କାଣା ଭଲ୍ ଲାଗଲା କମେଣ୍ଟ କରିକିନା ବତାବ। ହେଲା, ଠିକ୍ ଅଛେ, thank you ଭାଇମାନେ।